ଶୁନ, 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 ଗୁଟେ କାମ କର, ଡିଙ୍ଗରାଟେ ଧର, ଗାଁ ସାରା ପିଟି ପିଟି ବୁଲ, ଗାଁ ସାରା ଲୋକ ବି ଜାନିଯିବେ କାଣା କହୁଛ ଯେ। ଡିଙ୍ଗରା ପିଟବାର କଥା? ଖବରରେ କାନ୍ତା ଅଛେ ହୋ? ବୁଆ, ଯେଡ଼େ ଉସତ ହେଇକରି କହିଲନ ଯେ ତୁମର କଥା ଶୁନି ମତେ ଉସତ ଲାଗଲାନ। କାଁ ହେଇଛେ କହ? ଆମର୍ ଘରକେ ବିହା କାର୍ଡଟେ ଆଇଛେ। ହେଁ? ବିହା କାର୍ଡଟେ ଆଇଛେ, ଏତେ ଉସତ ହଉଛ? କାର ବିହା କାର୍ଡ ଆଇଛେ ଯେ? କଲ୍ୟାଣୀ ସାଙ୍ଗରେ ନବଘନ। କଲ୍ୟାଣୀ ସାଙ୍ଗରେ ନବଘନ, ଟୁକେଲ ନା ପହେଲା ଆଜ୍ ବେଲେ ଟୁକେଲ ବିହା ହେ ବଲ। ଭାଇ, କାର ଘରଟା? କୁଦୁରକୁଲିଆ ତ ଲେଖା ହେଇଥିଲା ବୁଆ, ସଇଁତଲାଟା। କୁଦୁରକୁଲିଆ, ସଇଁତଲା ବଏଲ। ହେନ୍ତା ତ ମୁଇଁ କାହାକେ ନି ଚିହ୍ନବାର ସଇଁତଲାର, କାରଟା ହେଇଯିବା? ଯେ ବି ହେଇଥାଉ, ତମକୁ ବଢ଼େଟେ ଲୋକ୍ ଭାବୁଛେ ହୋ, ନାଇଁ ତ ଇଂଲିଶରେ କାର୍ଡ ଦେଇଥିତା କେଁ? ବଢ଼େଟେ ଲୋକ୍ ହେଲେ ଯେ ଇଂଲିଶରେ କାର୍ଡ ଦେସନ୍ କେଁ? ହଏ, ହଏ, ଇଣ୍ଡିଆରେ ଦେସନ୍। ତୁମେ କେନ୍ତା କରି ଜାନଲ? ଆମର୍ ଘରର୍ କଥା କହୁଛେଁ, ବେଲେ ଆମର୍ ବିହାର କଥା ହୋ, ଯେତେ ପଢ଼ା ଲିଖା, ମାନେ ଚାକରି ବାକରି ଏନ୍ତା ଲୋକକେ ଇଂଲିଶରେ କାର୍ଡ ଦିଆ ହେଇଥିଲା, ଆର୍ ବାକି ଲୋକକେ ଓଡ଼ିଆ କାର୍ଡ ପେଲେଇ ଦେଇଥିଲେ। ବାଃ, ଆମର୍ ଘରେ ତ ଇଂଲିଶ କାର୍ଡ ନାଇଁ କରିଥାଇ। କିଏ ତୁମର୍ ଘରେ ଇଂଲିଶ ଜାନଲେ ତ? କାଁ ବୋଇଲ? ନାଇଁ ହୋ, ବୋଇଲେ ଇଂଲିଶରେ କାର୍ଡ ଦେଇଛେ, କେତେ ଟଙ୍କା ଦେବ ବୋଲୁଥିଲି। କେତେ ଟଙ୍କା ଦବ? ଟଙ୍କା 100ଟା ଦବ, ଆର୍ କେତେ ଦବ? 100 ଟଙ୍କା ଦେବ? ବାଃ, ବେଶୀ ହେଇଗଲା କେଁ? ନାଇଁ, ନାଇଁ, ଇଂଲିଶରେ କାର୍ଡ ଦେଇଛେ ହୋ, 1000 ଟଙ୍କା ଦେବ, 1000 ଟଙ୍କା, ବୁଝଲ ତ? ତୁମର ଲାଗେର୍ ଲେସେର୍ କେ ହୋ, ଏତେ ଘିଚି ଟାନି ହଉଛ ଯେ? ମୁଇଁ ଘିଚି ହଉଛେ ତୁମର ଇଜ୍ଜତ ଲାଗି। ତମକୁ ବଢ଼ିଆଟେ ଲୋକ୍ ଭାବିକରି ଇଂଲିଶରେ କାର୍ଡଟେ ଦେଇଛେ, 100 ଟଙ୍କା ଦେବ, ତୁମର ଇଜ୍ଜତ ନାଇଁ ଯାଏ ହୋ, 1000 ଟଙ୍କା ଦେବ। ଏନ୍ତା କଥା କଲେ ପ୍ରେସର ହେଇଯାଏସି ଇଟା। ନାଇଁ ଯା ବିହା ଘର ଯା। ଦେଖ ତ, ଦେଖ ତ, ନାଇଁ ଗଲେ ନାଇଁ ଆଇଲେ ନାଇଁ ବୋଲ। ଆରେ ପହେଲା ତ ସେ କିଏ କୁଦୁରକୁଲିଆ ସଇଁତଲାର ଯେ ମୁଇଁ ଚିହ୍ନବାର୍ ନି। ତମେ ଦୁଇରେ ସୁଖା ସୁଖା ଉସତ ହଉଛ। ଦେଖ, ଦୁସରା କାହାର କାର୍ଡ କୁଡ଼ି ନେଇକେ ଆଜିକରି ଆମକୁ ଦେଇ ଦେଇଥିବେ ହୋ। କାନା ଲେଖା ହେଇଛେ ପଢ ତ। ହଇ ହୋ, ଆମର କାର୍ଡ ଆମକୁ ଆନିକରି ନାଇଁ ଦେବା, କାଣା ଦୁସରା ଲୋକଟା ଆନିକରି ଦେବା? ତୁମେ ନା ପଢ ହୋ। ର, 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 ପଢି ଦଉଛେ, ର। ଗଡ଼ବଡ଼ ହେଇଗଲା ଏଟା। ହ୍ୟାଲୋ? ହ୍ୟାଲୋ, କାର୍ ନାଁ ଲେଖା ହେଇଛେ ହୋ? ରୋଶନ ସାହୁ ଲେଖା ହେଇଛେ ହୋ। ଉସତ ବେଡ଼ି। ନା ପଢ଼ବାର୍ ନି, ଇଂଲିଶ କାର୍ଡ ଦେଇକି ଉସତ ହଉଛ ସୁଖେ ସୁଖେ। ହେଁ? ମାଖନ୍ତୁନ। ଛି ରେ ମା, କିଏ ଗୁଟେ ହେଲେ ତ ତମକୁ ବଢ଼ିଆଟେ ଲୋକ୍ ଭାବୁଛେ ବୋଲିକରି କେଡ଼େ ଉସତ ହେଇଥିଲି ନ। ତମେ ତ ଯେନ୍ ମାଖନ୍ କେ ସେନ୍ ମାଖନ୍। ଓ ମ୍ୟାଡ଼ମ, ମାଖନ୍ ଲେଖା ତୁନେ ନାଇଁ ପଢ଼ଲେ ସ୍ୱାଦ୍ ନାଇଁ ଆସେ, ଜାନିଛ ତ? ହେଇ ଗୋ, କୁହା ମାଖନ୍ କେହି ନାଇଁ ପକାନ୍। ହ୍ୟାଲୋ, ହ୍ୟାଲୋ, କାଁ ବୋଇଲ? କାହିଁ ଲକଡାଉନରେ ଏତେ ଲୋକ ବିହା ହଉଛେ ବୁଆ? ସେ ଯାହା ହଉ 100 ଟଙ୍କା ତ ବଚଲା। ଆରେ 100 ନାଇଁ ରେ, ଇଂଲିଶ କାର୍ଡ ହେ, 1000 ବଚଲା। Hello, thank you so much. ଆପଣ ମୋର ଭିଡ଼ିଓ ଦେଖିଲେ, ଯଦି ଆପଣ ୟୁଟ୍ୟୁବରେ ଭିଡ଼ିଓ ଦେଖୁଛନ୍, ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ବୋଇଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଭିଡ଼ିଓକେ ଲାଇକ୍ କରିଦଉନ୍, ଆଉ ସାଙ୍ଗମାନଙ୍କ ସାଙ୍ଗେ ଟିକେ ଭିଡ଼ିଓ ବି ସେୟାର କରିଦେବେ। ଆଉ ଯଦି ଫେସବୁକ୍ରେ ଦେଖୁଛନ୍ ବୋଇଲେ ପେଜ୍କେ ଲାଇକ୍ କରିଦଉନ୍ ଆଉ ଭିଡ଼ିଓକେ ବି ସାଙ୍ଗମାନଙ୍କ ସାଙ୍ଗେ ସେୟାର କରିଦଉନ୍। ଆପଣ ଆମକୁ ଫଲୋ କରିପାରବେ ଇନଷ୍ଟାଗ୍ରାମରେ, ଫେସବୁକ୍ରେ ଆଉ ୟୁଟ୍ୟୁବରେ। ନୂଆ ଭିଡ଼ିଓ ସାଙ୍ଗେ ଫେର୍ ବହୁତ ଜଲ୍ଦି ଆମୁ। ସେତେବେଳେ ତକ ଲାଗି stay tuned and keep watching Roshan Film Studio. Thank you so much.